ସକାଲେ ଯେନ୍ ମଟନ୍ ଆନିଥିଲି ପୁରା ମଗମଗେଇ ଯାଉଛେ। ଆଉ ଚାଲ, ସ୍ୱାତି କିଚେନ୍‌ରେ ଅଛନ୍, ଯାଇକିରି ଦେଖମା କେନ୍ତା ରାନ୍ଧିଛନ୍ ଯେ। ଆରେ, ତୁମର ମଟନ୍ ପୁରା ମଗମଗେଇ ଗଲାନ, ପୁରା ଘର ସାରା ପୁରା କହରି ଗଲାନ ପୁରା। ତ? ସ୍ପେଶାଲ କେନ୍ତା ବନେଇଛ? ଦେଖବ। ଦେଖୁଁ। ଦେଖବ କାଣା, ଦେବି ଖାଇବ। ଏଛେନ୍ ସିଟି ମାରି ଇଟା ମାରୁଛ କହ। ସରିଲା ନ ହୋ, ଏନ୍ତା ଖୁଲି ଦେବି। ତ ଚାଲ ଦେଖମା ପୁରା ଫାଇନାଲ ରାଉଣ୍ଡ କେନ୍ତା ହେଇଛେ ଯେ ଆଫ୍ଟର ସିଟି ପରେ। ନି ଦେଖେଁ ତ। ହେଁ? ନି ଦେଖେଁ। ଏକଲା ଖାଇମି ବୋଲି ଭାବୁଛ? କହରେଇ ଦେବ ଘରକେ, ଏକଲା ଖାଇମି କହୁଛ ନାଇଁ। ଜଲ୍ଦି, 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 ଜଲ୍ଦି। ୱାଓ, ସଲିଡ୍ ଦିଶୁଛେ ପୁରା ମସ୍ତ। ଗ୍ରେଭି ତ ବଢ଼ିଆ ହେଇଛେ ପୁରା। ନିଅ, ଟେଷ୍ଟ କରିକିରି କୁହ। କାଣା, ଏକ ନମ୍ବର। ଜାନି ପାରୁଛ କି ନି ଜାନବାର୍ ଟେଷ୍ଟ? ଏକ ନମ୍ବର। ଜଣା ପଡୁଛେ ତ।